କହିଦେ, ହାଏ କହିଦେ, ହାଏ ଏଭ୍ରିୱାନ୍ କହିଦେ। ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର ଜୁହାର। ମୋର ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ ଉମାଦେବ ସମ୍ବଲପୁରୀ ବ୍ଲଗରେ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ଆଜକା ଦିନ ହେଇଗଲା ରବିବାର, ଆଉ ଏଛେନ୍ ଟାଇମ୍ ହଉଛେ 1:30 ବଜିଛେ, ପୁରା କରେକ୍ଟ 1:30 ବଜିଛେ। ଆଉ ମୁଇଁ ନା ଫାର୍ଷ୍ଟ ଟାଇମ୍ କାଲକା ଲାଇଭ୍ ଆସିଥିଲି। ମୁଇଁ କେନ୍ତା ଲାଇଭ୍ ଆଏସି ମାନେ ଜାନେ ବି ନି ଭଲସେ। ଥରେ ଟ୍ରାଏ କରିଥିଲି, ଆଉ ନା ଲାଇଭ୍ ଆସଲେ ନା ଟିକେ କେନ୍ତା ଯେ ଡର ଡର ଲାଗ୍ସି, ତ ହେଥିର୍ ଲାଗି ମୁଇଁ ଲାଇଭ୍ ନି ଆସେ। ତ ମୁଇଁ କାଲକା ଟ୍ରାଏ କରିଥିଲି, ବାବୁର ସ୍କୁଲ କାଲକା ଆନୁଆଲ୍ ଫଙ୍କସନ୍ ଥିଲା, ତ ଯାଇଥିଲୁ। ଆଉ ବହୁତ ଭିଡ଼, ଆଉ ଭିଡ଼ିଓ ବି ବନେଇ ନି ହଉଥିଲା। ମାନେ ମୁନୁ ବାବୁଟା ବହୁତ ମାନେ ଥାବେ କେନ୍ସି ନେ ନି ବସୁଥିଲା କି ପାଉ ବି ନି ହଉଥିଲା କି ନି ରହୁଥିଲା। ସେ ଚେୟାରକେ ଇଦି ସେଦି ପକଉଥିଲା, ଆଉ ମାନେ ତଲେ ବସି ଦଉଥାଏ, ହେନ୍ତା ହଟି କରୁଥିଲା। ତ ମୁଇଁ ବ୍ଲଗ୍ ବନାବି କହୁଥିଲି, ବାକି ନି ବନାଲି। ତ ମୁଇଁ ଭାବଲି ଲାଇଭ୍ ଆସବାର୍ ଟ୍ରାଏ କରସି, ତ କରିଥିଲି। ଫିର୍ ବି ଯଥା କଥା ଟିକେ କରିଛେଁ। ଆଉ ଯେତେବେଲେ ଭିଡ଼ିଓ କରୁଥିଲି, ହେତେବେଲେ ଭଲ୍ ଦିଶୁଥିଲା, ବାକି ମୁଇଁ ଛାଡ଼ଲି ବେଲେ କେ ଜାନେ କେନ୍ତା ଯେ କ୍ଲିଅର୍ ନି ଦିଶବା। ତ କିଛି କଥା ନି, ମୁଇଁ ନେକ୍ସଟ ଟାଇମ୍ ଯେଭେ ବି ଆସବି, ଆପଣମାନକେ ବତେଇକିନା ଲାଇଭ୍ରେ ଆସବି। ତ ଆଶା କରବି ସମସ୍ତେ ଜୁଡ଼ି ରହେବେ, ଆଉ କିଛି ଦୁଃଖ ସୁଖ କଥାବାର୍ତ୍ତା ଲାଗମା। ଆଉ ମୁଇଁ ଏକଲା କିଛି ନୁହେଁ, ଆପଣମାନେ ମୋର୍ ସାଥ୍ ଦେବେ ବେଲେ ସବୁ କିଛି ହେବା। ତ ହେନ୍ତା ଆଶୀର୍ବାଦ ଆଉ ପ୍ୟାର ବନି ରହୁ। ଆଉ ବହୁତ ଖୁସ୍ ଲାଗ୍ସି ମେସେଜ୍ ଦେଖିକିନା। ବହୁତ ଲୋକ୍ ଦେଖସନ୍, ବାକି ଅଧା ଲୋକ୍ ତ ମେସେଜ୍ ବି ମାନେ କମେଣ୍ଟ ନି କରନ୍। ତ ସେମାନକେ ବି ମୁଇଁ କହୁଛେଁ କି ଭିଡ଼ିଓ ଦେଖବେ, ଲାଇକ୍ କରବେ ଆଉ କମେଣ୍ଟ ବି କରିକିନା କିଛି କିଛି କହେବେ, ଯେନ୍ଟା କି ମୁଇଁ ଜାନିପାରବି, ଆପଣମାନଙ୍କର ଦ୍ୱାରା ମନର କଥା ବି ଜାନିପାରବି, ବୁଝିପାରବି। କିଛି କାଣା ଗଲତି ହେଲେ ସେଟା ବି ବତାବେ। ତ ଏତ୍କି ଭିଡ଼, ମାନେ ଏତ୍କି ଭିଡ଼, ବାପରେ, ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଛେଁ, ବହୁତ ଭିଡ଼ ଥିଲା। ଆଉ ନା ଗ୍ରୁପ୍ ଡାନ୍ସ ହେ, ତ ସେନେ ନା ବାବୁକେ ଚିହ୍ନି ନି ହେଲା। ଆଉ ବାବୁ କାଣା ସନ୍ ସନା ନା ସେ ସଙ୍ଗ୍ ହେ, ଆଉ କେତେବେଲେ ଆନାଉନ୍ସ ବି କରଲେ ଯେ ଜାନି ନି ହେଲା, ଡାଇରେକ୍ଟ ଆସଲେ ନାଚବାର୍ କେ। ତ କେନ୍ଟା ବନିଥିବା, କାଣା ବନିଥିବା, ଆଉ ଟାଇଗର ବନିଥିଲି କହେସି, ବାକି ଚୁହା ବନିଥିଲା। ତାର୍ ଗେଟଅପ୍ କେ ଦେଖିଲେ ବହୁତ ବଢ଼ିଆ ଲାଗଲା। ଆଉ ସେନେ ଖାଇବାର୍ କେ ଦେଲେ, ଖାଇକିନା ଆସଲୁ। ଆଉ ସକାଲ ପହଲା ଆଉ ନା, ମାନେ ଉଠବାରଟା ଲେଟ୍ ହେଇଗଲା। ତ ଉଠୁନ୍ ସାର୍ ମୁଇଁ ଡାଇରେକ୍ଟ ନା ଯାହା ବି କାମ ବୁତା ଥିଲା, କପଡ଼ା ବି 2 ଦିନର ଥିଲା, ଧୁଆ ଧୁଇ କରଲି ଆଉ ରନ୍ଧା ବଢ଼ା କରଲି। ଆଉ ସକାଲୁ ସକାଲୁ ମୁଇଁ ନା ମୂଲା ଶାଗ୍ ଆଉ ଭାତ ରାନ୍ଧିଥିଲି। ବାକି ବାବୁ କହେଲା, ଆଜକା ସଣ୍ଡେ ତ ଚିକେନ୍ ଆନ, ଚିକେନ୍ ପକୋଡ଼ା କର୍ମା କହେଲେ। ତ ମୁଇଁ ଭାବଲି, ତାର୍ ବାପା ଆନଲେ ଆଉ ମୁଇଁ ନା ତାର୍ ଭାଗେ ମାନେ ଏଛେନ୍ ରାନ୍ଧିଛେଁ, ତାର୍ ଭାଗେ ରଖିଛେଁ, ସନ୍ଧ୍ୟା ବେଲେ ଚିକେନ୍ ପକୋଡ଼ା ବନେଇଦେବି। ଆଉ ଏଛେନ୍ ଟାଇମ୍ ବି ନି ହେଲା। ମୁନୁ ବାବୁକେ ମାନେ ଗଧା ବୁଡ଼ା କପଡ଼ା ଲତା ଯାହା ବି କାମ ବୁତା ଥିଲା ସବୁ ସାରିକିନା ମୁନୁ ବାବୁକେ ଖୁଏଇକିନା ତାକେ ଶୁଏଇ ଦେଇଛେଁ। ଆଉ ଭଜା ଭୁଜି ବି ଟିକେ ଦେଇକିନା ବଡ଼ ବାବୁ ଥଣ୍ଡା ହେନ୍ତା କରିକିନା ଖାଇକିରି ସେ ଟିଭି ଦେଖୁଛେ। ଆଉ ତାର୍ ବାପା ଦୁକାନେ ଅଛନ୍, ଏଖେନ୍ 1:30 ବଜିଗଲାନ, ଆସବେ ଖାଇବାର୍ କେ। ତ ଏଇଟା ମୁଇଁ ଏଛେନ୍ ଜଷ୍ଟ ଗାଧିଛେଁ। ଆଉ ଚାଲୁନ୍, ମୁଇଁ ବ୍ଲଗ୍ଟା ଷ୍ଟାର୍ଟ କରସିଁ କହେଲି ଆଉ କରଲି। ତ ଚାଲୁନ୍, ମୁଇଁ ଏଛେନ୍ ବାଢ଼ି ଆନବି, ଖାଏମା, ତାପରେ ଫେର୍ କଥା ଲାଗମା। सेकंड में फट जाएगा। ତ ଫ୍ରେଣ୍ଡସ୍, ସେମାନେ ଏଇଟା ପଲେଇ ଆସଲେ ଦୁକାନ ବନ୍ଦ କରିକିନା ଗୋଡ଼ ହାତ ଧୋଇକିନା ଖାଇବାର୍ ଲାଗି। ଆଉ ଭୋକ୍ ଲାଗୁଥିଲା କେଁ, ସେମାନେ ନିଜେ ବାଢ଼ି ଆନଲେ, ଏଇଟା ଖାଇ ବସିଛନ୍। ତ ବାବୁ ବି ନିହା ଖାଏ। ଆମେ ଆକ୍ଚୁଆଲିରେ ଟାକିଥିଲୁ ସାଙ୍ଗେ ଆସଲେ ଖାଏମୁ ବୋଲିକିନା, ବାକି ବାବୁ ଉଠି ଯାଇଥିଲା ତ ମୁଇଁ ତାକେ ଧରିଥିଲି। ତ ଏଇଟା ସେମାନେ ଆନଲେ ଆଉ ଦୁହିଟା ଖାଏଲେ। ତାପରେ ଏଇଟା ମୁଇଁ ଆନି ଆସିଛେଁ ଖାଏବାର୍ ଲାଗି, ଏଇନେ ଖାଉଛେଁ ଏକଲା। ଆଉ ହେନ୍ତା ହେସି, ଯେଭେ ମୁଇଁ ଟାକିଥିବି ସାଙ୍ଗେ ଖାଏମୁ ବୋଲିକିରି, ବାକି ସେଦିନ ନି ହୁଏ। ଆଉ ଆକ୍ଚୁଆଲିରେ ତାକର୍ ଆଜକା କ୍ରିକେଟ୍ ମ୍ୟାଚ୍ ଏ, ତ ଆଜକା ଦେଖବି ଟିଭି କହେଲେ, ଆଉ ଟିଭି ଦେଖି ଦେଖି ସେନେ ଖାଉଛନ୍, ଆଉ ଏଇନେ ମୁଇଁ ଏକଲା। ଏଦେ ଦେଖୁନ୍, ମୁନୁ ବାବୁ ଶୁଇଛେ, ଆଉ ବଡ଼ ବାବୁ କେନ୍ତା ଉଣ୍ଡୁଛେ, ଖାଇ ସାରଲା। ଆଉ ତାର୍ ବାପା ମୋବାଇଲରେ କ୍ରିକେଟ୍ ଦେଖୁଛନ୍ ଦେଖୁନ୍, ଆଉ ଟିଭି ଥି ଆଡଭର୍ଟାଇଜ୍ ଦଉଛେ ବେଲେ ମୋବାଇଲ ଷ୍ଟାର୍ଟ। ତ ଆଜକା ଦିନ ଭର ମୋବାଇଲ ଆଉ ଟିଭିରେ ବିଜି ଥିବେ। ତ ମୁଇଁ ବି ଖାଇ ସାରଲି ଆଉ ଯିସି ଦୁକାନ ଆଡ଼େ, ହେଲେ ବସିଥିବି ଆଉ କାଣା। ତାକର୍ ଟିଭି ଆଉ ମୋବାଇଲ ଦେଖାଟା କେତେବେଲେ ସରବା କି ଜାନେ। ତ ମୁଇଁ ଯାଉଛେଁ ଏଟା ଦୁକାନ। ତ ଫ୍ରେଣ୍ଡସ୍, ମୁଇଁ ପଲେଇ ଆସିଛେଁ ଏଟା ଦୁକାନକେ ଖାଇକିନା। ଆଉ ସେମାନକେ ଦେଖଲେ ମଜା ଶୁଇକରା ମୋବାଇଲ ଦେଖୁଛନ୍, ଆଉ ଟିଭି ଦେଖୁଥିଲେ ଟିଭିରେ ଆଡଭର୍ଟାଇଜ ଦଉଛେ ବୋଲେ ତାପରେ ଫେର୍ ମୋବାଇଲ ଷ୍ଟାର୍ଟ କରି ପକଉଛନ୍ ଆଉ ଦେଖୁଛନ୍। ତ ଇମାନେ ବୋଲିକରି ନି, ସମସ୍ତେ ମୋବାଇଲ ୟା ଟିଭି ଦେଖିକରି ବିଜି ଥିବେ ଆଜିର୍ ଦିନଟା। ତ ହଁ କହେଲି, ଆଉ ଆଘୁନୁ କହିଦେଇଛନ୍ ମତେ କି ଆଜକା ଦୁକାନ ବେଲେ ଦେଖବ ତମେ, ଆଉ ମୁଇଁ ସକାଲ ଟାଇମଟା ଦେଖିବି କହିଥିଲେ। ତ ହଁ କହେଲି। ଏଛେନ୍ ତ ଖାନା ପିନା ସରିଯାଇଛେ, ଆଉ ମୁନୁ ବାବୁ ବି ଶୁଇଛେ। ନିହା ଉଠେ, ଉଠଲେ ତାକେ ଚାହା ବିସ୍କୁଟ ନାସ୍ତା ଟିକେ କରେଇଦେବି। ଆଉ ବଡ଼ ବାବୁ ତ ଟିଭି ଦେଖୁଛେ, ତାରଟା ମନକେ ମନେ ସାଇକେଲ ଚଲାବା, ଘାଏ ଖେଲବା, ଘାଏ ପଢ଼ବା, ଘାଏ ଟିଭି ଦେଖବା, ହେନ୍ତାଏ। ତ ସେମାନେ ଆସବେ, ଯେତେବେଲେ ରନ୍ଧାବଢ଼ା କରବି ସେ ଟାଇମରେ, ମାନେ ରାନ୍ଧବା ଟାଇମ ଆସିଯିବା ବେଲେ ଆସବେ, ଦୁକାନେ ଥିବେ ହେଲେ ଫେର୍ ସେଇଟା, ମାଂସ ଅଧା ରଖିଛେଁ, ତ ସେଥି ଚିକେନ ପକୋଡ଼ା ବନାବି ଆଉ ଦାଏଲ ଆଉ ଭାତ ନ କରବି। ଆଉ ଟିକେ ଥଣ୍ଡା ଲାଗି ଟିକେ ମୋର୍ ଭଏସଟା ବି ଚେଞ୍ଜ ହେଇଯାଇଛେ। ତ ଆଉ କାଣା କହେବି, ଆଜିର୍ ବ୍ଲଗ୍ଟା ଏତ୍କି ନ ଥିଲା। ଆଉ ହଁ, ଇଟା କାଏଲ୍ ମୁଇଁ ବାବୁର୍ ସ୍କୁଲ ଯାଇଥିଲି ଆନୁଆଲ୍ ଫଙ୍କସନ୍, ତ ଲାଇଭ୍ ଆସିଥିଲି, ତ ଭଲସେ କଥା ହେଇ ନି ପାରଲି ୟା ଭଲସେ ବି ସ୍କ୍ରିନ୍ ମାନେ ଭିଡ଼ିଓରେ ନି ଦିଶଲା, ତ ସେଥିର୍ ଲାଗି ସରି। ଟ୍ରାଏ କରିଥିଲି, ବାକି ନେକ୍ସଟ ଟାଇମ୍ ଯେବେ ବି ଲାଇଭ୍ ଆସବି ଆପଣମାନକେ ବତାବି, ତ ସମସ୍ତେ ଲାଇଭ୍ରେ ଆସବେ, କଥା ହେମା। ଆଉ ଚାଲୁନ୍, ଆଚାର ଆଜକେ ନା, କାଲିର୍ ବାବୁର ସ୍କୁଲର ଆନୁଆଲ୍ ଫଙ୍କସନ୍ର ଟିକେ ଅଛେ, ଭିଡ଼ିଓ ଅଛେ, ତ ମୁଇଁ ନେ ଏଡ୍ କରିଦଉଛେ, ଆପଣମାନେ ଦେଖବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ କରିଦେବେ, ଆଉ ଚ୍ୟାନେଲ୍ରେ କେହି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଉ କେନ୍ତା ଲାଗଲା ଯେ କମେଣ୍ଟ କରିକିନା ବତାବେ। ଆଉ ଗୁଟେ କଥା, ଆପଣମାନେ ପ୍ଲିଜ୍ ଆମକେ ମାନକେ ସପୋର୍ଟ କରୁନ୍, ଭିଡ଼ିଓ ଦେଖୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଆଉ କିଛି ଯଦି ଗଲତି ହଉଛେ ୟା କେନ୍ତା କରି ଜାନୁଛେ ନି ଜାନୁଛେ ତ କମେଣ୍ଟ କରିକିନା ଟିକେ ବତାବେ, ତ ବହୁତ ଖୁସ୍ ଲାଗବା। ତ ଚାଲୁନ୍ ଇତାର ଆଗକେ ଦେଖୁନ୍, ଆଉ କାଣା କହେବି। ଇଟା ଗୁଟେ ଧରିଛେଁ ଖାଇବାର୍ ଲାଗି, ମୁଇଁ ଖାଏସି, ଆପଣମାନେ ଇତାର ଆଗକେ ଭିଡ଼ିଓକେ ଦେଖୁନ୍। Now is honored to invite the Sanctuary Stone. This Sambhaji campus, under whose guidance Vikas Sambhaji Ashram is his own place all over the state. He is esteemed Managing Director of Vikas Group, Shriyukta G. Bhaskar Rao. I request you, sir, to motivate the grand audience, please, sir. ଯିମା, ସମଲେଇ ଗୁଡ଼ିକେ ଯିମା, ମା ସମଲେଇନେ ମୁଡ଼ିଆଟେ ମାରମା, ଆର୍ ବିକାଶ ସମ୍ବଲପୁରର ପରୁହା ପରବ ପରିକ୍ରମା 2023 ସାମିଲ ହେମା। Yes, I'm eagerly waiting to watch the performance of our talented students who will be taking us on a magical journey through the world of Sambalpuri music right here in Vikas Parikrama 2023, where the rhythms of music and its soul-stirring lyrics will tug at your heartstrings. ବିକାଶ ଅନୁଷ୍ଠାନ ସମ୍ବଲପୁର ତରଫନୁ ମୁଇଁ ଆପଣମାନକୁ ନେଉତା ଦଉଛେ। ଆସୁନ୍, ଆପଣମାନଙ୍କର ଛୁଆମାନଙ୍କର ନାଚ ଗାନା ଟିକେ ଦେଖମା, ତାଲି ମାରି ସେମାନକୁ ତହକ ଦେମା, ଆର୍ ପରିକ୍ରମା ମଚାନକେ ଦୁଲକେଇ ଦେମା। Exactly. So now, without any further ado, be ready to immerse yourselves into the beauty of Sambalpuri beats. So let your senses be your guide. Just see, hear and feel the music of Sambalpuri live. ଆମର କଲା, ଆମର ଗରବ। DJ, DJ, DJ. Butterfly ଥିବା। ସମ୍ବଲପୁରୀ। Are you live now? QR code scanning.